ହ୍ୟାଲୋ ଫ୍ରେଣ୍ଡସ୍, ଏଟା ମୋର୍ କେତେଟା ପିକ୍ ଦେଇଥିଲି। ହେଦିନ ମୁଇଁ କଥାବାର୍ତ୍ତା ନାଇଁ ହଉଥିଲି ନା, ହେଥିର୍ ଲାଗି ବୋଲି ଆଉ କଥାବାର୍ତ୍ତା ନାଇଁ ହେଇ ଡ୍ରେସ୍ରେ ବୋଲେ ମୁଇଁ କେତେଟା ମୋର୍ ଡ୍ରେସ୍ର ପିକ୍ ଦେଇ ଦେଇଛେଁ। ଆପଣମାନେ ଦେଖୁନ୍, କେନ୍ତା ଲାଗଲା କମେଣ୍ଟରେ ଜଣାବେ। ଆଉ ଆଗକେ ମୁଇଁ ଫେର୍ ଆପଣମାନଙ୍କ ସାଙ୍ଗେ କଥା ହେଇଛେଁ, ବଜାର ବି ଯାଇଛୁଁ, ହେଟା ବି ଟିକେ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରିଛେଁ। ଚାଲୁନ୍ ଦେଖମା। ଏଟା ବଜାର ଗଲୁଁ, ବଜାରରୁ ଫିରଲା ବେଲେ ଏଟା ନାନୀ ଗୁଟେକେ ବହୁତ ଦିନ ବାଦ ଦେଖଲି ମୁଇଁ, ବୋଇଲେ ସେ ବି ଚିହ୍ନି ନାଇଁ ପାରୁଥିଲେ। ତାରପରେ ଏଟା ମୋର୍ ସାଙ୍ଗେ ଟିକେ କଥା ହେଲେ, ସ୍ୱାତି ମୁଇଁ ଥିଲୁ। ଆଉ ଆମେ ବଜାରରୁ ଫିରୁଥିଲୁ, ସେ ବଜାର ଯାଉଥିଲେ ବୋଧେ। ଆଉ ଏଟା କଥା କୁଥି ହେଇକିନା ଏଟା ଟିକେ ବାକି ଠିଆ ଉଠଲୁ ଆଉ ପଳେଇ ଆସଲୁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଏଟା ଆମେ ଆଇଲୁନ, ଚାଲି ଯାଇଥିଲୁ ଟିକେ ବଜାର, ଶାଗ ସୁଗା, ମିର୍ଚା ମୁର୍ଚି ଟିକେ ଆନି ଆଇଲୁନ। ଆଉ କାଇଁ ଗଲୁ ରେ, ଭାଗଲୁ କାଇଁ? ସ୍ୱାତି ଭାଗଲା, ସ୍ୱାତି ମୁଇଁ ଯାଇଥିଲୁ ହାଇସ୍କୁଲ ଛକରେ, ଟିକେ ଆଗକେ ଗଲୁ ଆଉ ଚାଲିକିରି ପଲେଇ ଆଇଲୁ। ଦେଖୁନ୍ ସ୍ୱାତିକେ, ହାଇ କର ସ୍ୱାତି। ମୁଁ ତ ଏଇନା ଥା, ମୁଇଁ ଖୋଲୁଛେଁ, ଉଠି ଦେବୁ। ଆଉ ଏଇଟା ଆଇଲୁନ ବୁଲିକିନା, ମୁଇଁ ଏଇଟା ଆପଣଙ୍କ ସାଙ୍ଗେ କଥା ହଉଛେଁ। ଆଜି କାଣା ରନ୍ଧା ହେବା ମୁଇଁ ବି ନାଇଁ ଜାନି, କାଣା ଏବେ ବଜାର ଖାଲି ଆନିଛୁଁ, ନନଭେଜ୍ କାଣା ହେବା ଦେଖିକିନା ମୁଇଁ ଯଦି ହେବା ବୋଲେ ଆପଣଙ୍କ ସାଙ୍ଗେ ରେସିପି ସେୟାର କରବି। ଏ ଡ୍ରେସଟା ଟାଇଟ୍ ଫିଟିଂ କରିଛେ ଯେ ନି କହୁନ୍ ନ, ଯେନ୍ ଇଏ ହଉଛେ ଯେ ବେକ ମାନେ ସବୁ ବଡ଼ ବଡ଼ ଥିଲା ନା, ସବୁ ପୁରା ଗଲି ଯାଉଛେ, ଯେତେ କଲେ ବି ନାଇଁ ହେବା। ରି ଯାଇଛେ ଆମର ପିକନିକ୍। ଯଦି କିଛି ଭିଡ଼ିଓ ଫଟୋ ଆନବା ବୋଲେ ମୁଇଁ ସେୟାର କରବି। କହବୁ ତ ଉଠାବା, ଏ ତ ଉଠେ ନାଇଁ, ଲାଜେ ହେସି, ଲାଜେ ହେସି ସେ, ସେ ଉଠେ ନାଇଁ। ଯଦି ଉଠାବା ବୋଲେ ମୁଇଁ ଆପଣଙ୍କ ସାଙ୍ଗେ ସେୟାର କରବି। ମିତ୍ ଗଲାନ, ସବେ ସ୍କୁଲ ଗଲେନ, ଆମେ ଏଇଟା 9 ବାଜଲାନ, ଏଇଟା 9 ବାଜଲା, 9:05-10 ହେଇଗଲାନ। ଯାଉଛେଁ ଉପର। ଆମେ ଟିକେ ସକାଳୁ ନାଇଁ ଯାଉଁ, ସକାଳୁ ବହୁତ ଥଣ୍ଡା ଲାଗ୍ସି ନା, ବୋଲେ ଏତ୍କି ବେଲେ ଗାଧି ଗୁଧା କିନା ପୂଜା ପୂଜି କରିକିନା ଆମେ ଯାଏସୁଁ। ଠିକ୍ ଅଛେ, ଚାଲୁନ୍, ମୁଇଁ ଉପର ଯାଉଛେଁ, ଫେର୍ ମୁଇଁ ଆପଣଙ୍କ ସାଙ୍ଗେ କେନ୍ତା, ଆପଣମାନଙ୍କର ଥଣ୍ଡା କେନ୍ତା ଅଛେ? ବାଦଲ ବାଦଲ ଥଣ୍ଡା ଥଣ୍ଡା କରୁଛେ, ବାହାରେ ନା ଥଣ୍ଡା ଲାଗୁଛେ, ନହେଲେ ହେତ୍କି ଟିକେ ଥଣ୍ଡା ବାଦଲ ଲାଗି ଟିକେ କର କମିଛେ। ଆଉ ଫେର୍ ଇଟା ବାଦଲ ଫଟେଇଦେବା, ବର୍ଷା ହେବାର ଅଛେ କହୁଛନ୍, ଫେର୍ ନହେଲେ ବହୁତ ବର୍ଷା, ବହୁତ ପୁରା ଥଣ୍ଡା ଲାଗ୍ବା ଫେର୍। ଦେଖୁଁ, ରୁମ୍ ଭିତରେ ରହିଲେ ତ ସେମାନେ ଖାଇଦେବେ କି କାଣା କରିଦେବେ, ପାଣି ପିଇଦେଲେ ବହୁତ ଥଣ୍ଡା ଲାଗୁଛେ। ଆଉ ଠିକ୍ ଅଛେ, ଚାଲୁନ୍, ମୁଇଁ ଉପର ଯାଉଛେଁ, ଫେର୍ ଆମେ ଆପଣଙ୍କ ସାଙ୍ଗେ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଆମେ ଉପର ମୁଇଁ ବହୁତ ବେଲୁ ଆଇଲି ନ, କଟା କଟି ବାକି କାମ ମାନେ ଥିଲା, ହେଥିଲାଗି ବିଜି ଥିଲି ଟିକେ, ହେଥିଲାଗି ଆପଣଙ୍କ ସାଙ୍ଗେ କଥା ହେଇ ନାଇଁ ପାରୁଥିଲି। ଏବେ କାଣା ଅନା ହେଇଥିଲା, କାଣା ନାଇଁ, କିମା ଅନା ହେଇଛେ, ସେଟାକେ ରେସିପି ଦେଖାବି, କେନ୍ତା କରବି ଦେଖୁଛେଁ, ଯଦି ହେବା ବୋଲେ କ୍ୟାମେରା ଲଗାବି। କାଣା କାଣା ରେଡ଼ି କରାହେଇଛେ, ପହଲା ମୁଇଁ ଦେଖେଇ ଦଉଛେଁ, ଚାଲୁନ୍ ଆପଣମାନଙ୍କୁ, ତାପରେ ଫେର୍ ମୁଇଁ ଆପଣଙ୍କ ସାଙ୍ଗେ ହେବା କଥା ହେବି। ବହୁତ ଥଣ୍ଡା ଲାଗୁଛେ, ବାଦଲ ବି କରିଛେ ଆଉ ଥଣ୍ଡା ବି ଲାଗୁଛେ, ପବନ ପିଟଲା ଏନ୍ତା ଲାଗୁଛେ, ହେଥିର୍ ଲାଗି ବୋଲି। ଦେଖୁନ୍, ସ୍ୱାତିକେ, ସ୍ୱାତି ଦେଖେଇ ଦେ ତ ଟିକେ ରେଡ଼ି କଲାଟା। ମୋର ଆଣ୍ଠୁ ବହୁତ ଦୁଖ ହଉଛେ, କାଁ କରସି? ଚାଲୁନ୍, ମୁଇଁ ଦେଖଉଛେଁ। ଏଥିର୍ ଲାଗି ପିଆଜ, ଅଦା, କଞ୍ଚା ମିର୍ଚା, ଶୁଖା ମିର୍ଚା, ଧନିଆ ପତର୍, ମେସିଙ୍ଗା ପତର୍, ଟମାଟୋ ବି କଟା ହେଇଥିଲା। ଆଉ ଏଇଟା ହେଲା ସିମଲା ମିର୍ଚ ଛୋଟ ଛୋଟ କରି କଟା ହେଇଛେ, ରଖା ହେଇଛେ। ଆଉ କିମାକେ ସିଝେଇକିନା, ଲୁଣ ଦେଇକିନା ସିଝେଇକିନା, ହଳଦୀ ଦେଇକିନା ରଖିଛେ। ଆଉ ଏଇଟା ସବୁ ରେଡ଼ି କରିକି ରଖା ହେଇଛେ। ରସୁଣ ବି ଟିକେ କଟା ହେଇଛେ, ସବୁ ରେଡ଼ି କରିକି ରଖା ହେଇଛେ। ଆଉ ତାର୍ ପରେ କରାହେବା, କେନ୍ତା କାଣା କରାହେବା ଦେଖମା। ଦେଖୁନ୍। ତାପରେ ଏଇଟା ଦେଖୁନ୍, କରେଇ ବସା ହେଲାନ, ଘିଅ ଦିଆ ହଉଛେ। ଘିଅ ଦେଲା ପରେ ଆଉ ଏଇଟା ଇଏ ଆସ୍ଲା କେ କଲେ ତାଙ୍କର୍ ହିସାବରେ, ସେ ଏନ୍ତା କରସନ୍, ସ୍ୱାତି ବି କରସି। ତାପରେ ଏଇଟା ସବୁ ଦଉଛନ୍ ସେଥିରେ, ଜିରା ଟିକେ ପକେଇଦେଲେ ଆଉ ଏଇଟା ଶୁଖା ମିର୍ଚା ସବୁ ଟିକେ ଯେନ୍ତା ସୁଟିଂ କରିପାରିଲି ମୁଇଁ ସାଙ୍ଗେ ସାଙ୍ଗେ ଦେଖେଇ ଦେଇଛେଁ। କଞ୍ଚା ମିର୍ଚା, ଶୁଖା ମିର୍ଚା ସବୁ ସେଥିରେ ଦେଇଦେଲେ ପହେଲା। ଆଉ ତାପରେ ଫୁଟିଗଲା, ଫୁଟିଗଲା ପରେ ରସୁଣ ଦେଇଦେଲେ, ପିଆଜ ବି କଟା ହେଇକି ରଖା ହେଇଛେ, ସବୁଟା ଯେନ୍ ଯେନ୍ଟା ଦେବାର୍ କଥା ଦେଇଦେବେ। ଆଉ ତାପରେ ଏଟା ଟିକେ ଟିକେ ଲାଲ୍ ହେବା, ଟିକେ ଟିକେ ଲାଲ୍ ହେଲା ପରେ ଗୁଟେ ଗୁଟେ କରି ଜିନିଷ ସେ ଦଉଥିସନ୍ ନ ହେନ୍ତା। ଇ କାଁ କହୁଥିଲେ? ହଁ, ଦେଖୁନ୍, ଏଇଟା ଲାଲ୍ ହେଉଛେ ପହେଲା। ତାପରେ ପିଆଜକେ ଯେତେ କଟା ହେଇଥିଲା, ଏ ପିଆଜ ବି ଛୋଟ୍ ଛୋଟ୍ କରି କଟା ହେଇଥିଲା। ଚପରରେ ନହେଲେ ହାତେ ବି ଆପଣମାନେ ଛୋଟ୍ ଛୋଟ୍ କାଟି ପାରବେ। ଏଇଟା ଟିକେ ଅଧା ଦେଖାଲା, ତାପରେ ଏଇଟା ବୋଧେ କଟିଗଲା, ନାଇଁ ଦେଖାଲା। ତାପରେ ଏଥିରେ ସବୁ ମସଲା ଦେଇ ଦେଇଛନ୍, ସିମଲା ମିର୍ଚ ସବୁ, ଆଉ ଟମାଟୋ ବି ସେଥିରେ ଦେଇ ଦେଇଛନ୍। ତାପରେ ଏଇଟା କିମାକେ ପକେଇଦେଲେ ଆଉ ମିଶେଇ ଦଉଛନ୍। ପିଆଜ ଲାଲ୍ ହେଲା ପରେ ବାକି ସବୁ ସାମାନ ବୋଧେ କଟିଗଲା କି କାହିଁ ଗଲା, ସେ ଜିନିଷଟା ଆଉ ନାଇଁ ପାଇଲି ନ ମୁଇଁ ଦେବାର୍ ଲାଗି। ଆଉ ଏନ୍ତା ହରବର ତରବର ଥିସି ନା, ଅଫିସରୁ ଆଏସନ୍ କରସନ୍ ବୋଇଲେ କାଁ ସୁଟିଂଟା କେନ୍ଟା ବିଗିଡ଼ି ଯାଏସି, ଆଉ ହେଥିର୍ ଲାଗି ବୋଲି। ଆଉ ତାରପରେ ଏଇଟା ଦେଖୁନ୍, ସବୁଟା ଏଇଟା ଇଆଡ଼େ ସିଆଡ଼େ କ୍ୟାମେରାକେ ଧରି ଦେଇଛେ, ଏଇଟା ହେଲାନ। ତାପରେ ଏଥିରେ ସବୁକେ ଦେଇଦେବେ ଆଉ ସେଥିରେ କରବେ। ଏଇଟା କାଣା କରୁଥିଲା ସ୍ୱାତି ଯେ କେଜାନି, ହେଟା କିମାକେ ସିଝେଇକି ରଖାହେଇସି, ଟାଇମ୍ ନାଇଁ ଲାଗେ, ସାଙ୍ଗେ ସାଙ୍ଗେ ହେଇଯାଏସି। ଟମାଟୋ ମସଲା ଗୁଣ୍ଡ ସବୁ ଦେସନ୍ ସେଥିରେ। ଆଉ ଘେ ଭଲସେ ମୁଇଁ ଦେଖାବି ଟିକେ। ଫ୍ରେଣ୍ଡସ୍, ଏଇଟା ବସିଛେ, ସ୍ୱାତି ବସିଛେ, ପାନି ପିଉଛେ, ମୁଇଁ ବି ବସିଛେଁ। ଆଉ ଆଜି କିମାର ରେସିପି ଟିକେ ବାକି ସୁଟ୍ ହେଇଛି, କେତେ ଦୂର କାଣା ହେବା ମୁଇଁ ବି ନାଇଁ ଜାନି। ମୁଇଁ ଏଡିଟିଂ ନିହା କରେ, ସବୁଟା ଦେଖବି କେତେବେଲେ କାଣା ହଉଛେ। ରାତି ଏବେ ରୁଟି କର୍ମା। ଅଟା ଚିଟକିଲାନ। ଆଉ ବହୁତ ଥଣ୍ଡା ଲାଗୁଛେ ଯେଟା ଦୁଇ ଜଣ ବସିକିରି ଆମେ କାଁ କରୁଛୁଁ ଦେଖୁନ୍, ଟିଭି ଦେଖୁଛୁଁ, ସିରିଏଲ ଦେଖୁଛୁଁ ବସିକିନା। ଆଉ ମୁଡଟା ବହୁତ ଦୁଖ ହଉଛେ, ବହୁତ ଥଣ୍ଡା ବି ଲାଗୁଛେ, ହେଥିର୍ ଲାଗି। ଠିକ୍ ଅଛେ, ଚାଲୁନ୍। ମୁଇଁ ଟିକେ ଏଟା ବସିଛୁଁ ବୋଲେ, ଏଟା ଟିକେ ଟିଭି ଦେଖୁଛୁଁ ବୋଲେ ଟିକେ ଆପଣଙ୍କ ସାଙ୍ଗେ କଥା ହେଇଦେସି ଭାବଲି। ଆଉ ପାନି ପିଉଛୁଁ। ଆମର କାଣା ଆଉ ଡ୍ୟୁଟି କି, ପାଣି ପିଇବାରଟା ଆଉ ଏଇଟା ଦୁଇଟା। ରିଚ୍ ଯାଇଛେ ପିକନିକ୍, ଯେନ୍ଟାକି ମୁଇଁ ସକାଳର ବ୍ଲଗରେ କହେଲି। ସେ ନିହା ଆସେ କେତେବେଲେ, ଏବେ ଆସୁଥିବା ନ, ଆଉ ଟିକେ ଥି ଛୋଟୁ ଆନି ଯାଇଛେ। ଆଉ ଦେଖୁଁ, ଆସ୍ବା ବେଲେ ଫେର୍ ମୁଇଁ, ସେ ତ ଆଜିକାଲି ବଡ଼୍ ହେଇଗଲାନ ନା, ହାଁ? ବୋଲେ ବଡ଼୍ ହେଇଗଲାନ ନା, ହେଥିର୍ ଲାଗି ବୋଲି ସେ ଇଏ ବେଶୀ ଇଏ ନାଇଁ କରେ, ବ୍ଲଗରେ ଆସ୍ବାର୍ ଲାଗି ପସନ୍ଦ ନାଇଁ କରେ। ମୁଇଁ ଜାନିଛେଁ ତାକେ ବହୁତ ଜନ୍ ଦେଖବାର୍ ଲାଗି ବହୁତ ପସନ୍ଦ କରସନ୍ ବୋଲି। ଠିକ୍ ଅଛେ, ହେବା ବେଲେ ମୁଇଁ ତାକେ ବି ଆନବି। ଆଉ ଇଟା ମୋର୍ ଭାଇର୍ ପୁଅ ଦୁଇଟା, ଏଇଟା ମୋର୍ ଭାଇ ରେକର୍ଡିଂ କରିକିରି ପଠେଇଥିଲା। ଏଇଟା ଦୁଇ ଜଣ କେନ୍ତା ଉତ୍ପାତ ହଉଛନ୍ ଦେଖ ବୋଲି। ବଡ଼ଟା କାଣା କାଣା କହୁଥିଲା ଏଥିରେ, ସେ ମ୍ୟୁଜିକ୍ ବଜୁଥିଲା ବୋଲେ ମୁଇଁ ମ୍ୟୁଟ୍ କରିଦେଲି, ନହେଲେ କଥା କେନ୍ତା ପିଟବା ଦେଖୁନ୍ ତାକେ, କେନ୍ତା ଦାଦାଗିରି। ଆର୍ ସାନଟାକେ ଦେଖୁନ୍, କେନ୍ତା ତାକେ କଲର୍ ଘିଚିକିରି ପିଟୁଛେ ଏଇଟା। ଦେଖୁନ୍ କାଣା କାଣା ଲାଗୁଛେ ତାକେ। ଏ ମା, ସାନଟା ଯେତେ ଉତ୍ପାତ ହଉଛେ ମୋର୍ କୁନୁ ବାପା ଯେ ନି କହୁନ୍ ନ ବହୁତ। ଆଉ ଲାଷ୍ଟରେ ମୁଇଁ ରିତ୍ର ବି ଦେଇ ଦେଇଛେଁ, କେତେଟା ଇଏ ଥିଲା ଫଟୋ ତାର୍ ଇଏର ପିକନିକ୍ର। ଠିକ୍ ଅଛେ, ଆଜିର୍ ବ୍ଲଗ୍ ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍ ଆଉ ବହୁତ ସାରା ଭଲ୍ ପାଇବାଟା ଦଉନ୍। ଆଉ ଭିଡ଼ିଓକେ ଟିକେ ଦେଖିଲେ ଇ ଲୋକକେ ବି ଭଲ୍ ଲାଗ୍ବା, ଏଡ଼େ କଷ୍ଟେ ସବୁ ଭିଡ଼ିଓ ବନାଏସି। ଠିକ୍ ଅଛେ, ବାଏ।